ହଏ ବୋ ପିଲା ବୁଠି। କେଁ ହେଲା ପିଲା? ଆମର ଇ ଗୁଏଭାଲି ଧନୁ ଯାତ୍ରା କେଭେ ବୋ? ପଇସା ପଇସି ଗୁଟା ଖଞ୍ଜିଲେ କି ଦେଖି ଦୁଖା ଯିମା। 1 ତାରିଖ ନୁ ମୋଲେ। ହେନ୍ତା ବୋଲେ ଜହଦି ନାନ ଦିନେ ଅଛି ନା କାଞ୍ଜି ବୋ? ବଇଲେ ଗାଁ ବାଲାକେ ଡାକ୍ ଟିକେ, ଚାନ୍ଦା ଚୁନ୍ଦି ଦେବେ ସବ୍। ଆମର୍ ଗୁଏଭାଲି ଧନୁ ଯାତ୍ରା ଲାଗି ସବକୁ ଡକା ହେଇଛେ ପିଲେ। ବୁଆ ଦେଖୁଛ ମହାନୀଳ ଲୋକମାନେ ତୁମେ ବୋ। ଆରୁ ଦିନେ କି ବେଲେ ସେ ଚାନ୍ଦା ବାଲା କେହି ଦେବାର୍ ନି। ପାଖେ ଧନୁ ଯାତ୍ରା ହଉଛେ ବୋଲି 500, 1000 ଫିରି ଦେବାର କଥା। ଟିକେ ଦେଖ ଜଲଦି ବୋ। ସିଆଣେ ସବୁ ରେଡି ହେଇଗଲାନ। ମୀନା ବଜାର, ଟିନା ବଜାର ସବୁ ଆସିଗଲେନ। ଆର୍ ତମେ ମାନେ ହେଲୁଆ ହଉଛ ବେଡ଼ା ମାନେ, ଯେତେ ଜଲଦି ପାରୁଛ ଚାନ୍ଦା ମାନେ ଦିଅ। ଆରୁ ଆଜ୍ଞା ମାନେ ସମୟ ଦେଖି ହେବ ଆମର ଗୁଏଭାଲି ଧନୁ ଯାତ୍ରାକେ। ଆରୁ ଗୁଟେ କଥା, ଇ ଫେବୃଆରୀ ମାସର 1 ତାରିଖ ନୁ ଧନୁ ଯାତ୍ରା ମୂଲ ହେବା। କେବେ କା ସରବା? 7 ତାରିଖ ସରବା ନନି। ହଏ ବୋ ପିଲା, ଉଷର ଦେଖତେ ବୋ। ଯେତେ ପଇସା ଘରକେ ସବୁ ଗୋଲ ହେଇଯିବା ନି ସୋର ପାଇବା। ଯାତ୍ରା ବୋଲେ କେତେ ଉଷର ଦେଖ, ଖାଲି ଦିନେ 2 ଦିନ 3 ଦିନ ହେଲ। ସୁଖା ସୁଖା 3000 ତମର କେନ୍ ପଇସା ସୋର ପାଇ ନି ପାରନ। ଆମେ ତ ପୁରା ଦେଖିନି କହିଲେ ଘରେ ସୁଇମା ଚାଲ ରେ ପିଲେ। ଆମେ କେନ୍ ଦେଖିନି ଯିମୁ? ଯିମୁ ତ ଆମେ ଦେଖି। ହଏ ରେ, ମୋର୍ ନମନା କି ମା ଯିବୁ ଦେଖି କେନ୍ତା ହଉଛୁ ଯେ। ଦେଖି ଯିମା ଯେ କେନ୍ତା ହଉଛୁ, ତୋତେ ପୁରା ମୀନା ବଜାର ସବୁ ବୁଲାମେ, ସେଲା ହାତେ ବସା ଚିନ୍ତା ନି କର, ସର୍ଲି ଯିବୁ ପୁରା। ବେଲେ ଗୁଟେ କଥା ବାକି ବଲ ତ, ପଇସା କର ମୋର୍ ନାଁ ଚେନା ନିନ। ବାକି ତୋତେ ଦେଖେଇ ନେମି ଯେନ୍ତା କରି ହେଲେ। ଆମେ ଯିମୁ, ଆମେ ଯିମୁ ନା ବହୁ। ମୋର୍ ଦଦା ମତେ ଖର୍ଚ୍ଚା କରମି ବୋଲଛେ, ପିଆବା ପରେ ହେଦିନେ। କେଁ ବୋଲେ ରୋହି? କିଛି ନି କହି ବହୁ। ନାଇଁ, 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 କାଣା କହିଲୁ ମୁଇଁ ଶୁନଲି ନ, ଜାନଲି ନ ସବୁ। ହଏ ବୋ, ତୁଇ ଏଡ଼େ ଶିକ୍ଷିତ, ତୋର୍ ବହୁ କହିକରି କହିଛୁ। ଇହା ଛିନି ଗଲେ ଘରକେ ଆର୍ ଖେଇ ପିଇ ନି ସବୁ ଢୁଣାଡ଼ି ହେଇକରି ଖୋଜବା ପଇସା କେନ୍ ରଖିଛେ ବୋଲି। ଡରେଇ ନି ପାରୁ ଭେଲ୍। ଡରାବୁ କାଣା, କେଭେ କାଲି କେଭେ ଦୁର୍ଗା ରୂପ ନଉଛେ, କେଭେ ବାଢ଼ୁନ୍ ତ କେଭେ ଖର୍ଲି ଧରି କୁରାସି। ହେ ବୋ। ତୁଇ ଆର୍ କାଣା ଜାନଛୁ ମୋର୍ ଗୁଲଗୁଲା କେତେ ଯେ, କେତେ ମାର୍ ଖାଉଛେ ତୁଇ କାଇଁ ଜାନବୁ? ଦିନକ ଥରେ ସୁନିଶ୍ଚିତ ଯାତ୍ରା ଦେଖା କ୍ୟାନସେଲ। ବଇଲେ ତୁଇ ମୁନୁଷ ଯେ ବଲଦ ପିଲା।